ସମସ୍ତଙ୍କୁ ନୂଆଖାଇ ଜୁହାର। ଆଜି ସମସ୍ତେ ନିଜ ନିଜର ଘରେ ନୂଆ ଖାଉଥିବେ, ତ ଆମେ ବି ଯାଉଛୁ ନୂଆ ଖାଇବାର ଲାଗି। ତ ଚାଲୁନ୍, ପହିଲା ଭିଡିଓକେ ଷ୍ଟାର୍ଟ କରିଦେମା। ବାପା, ମୁଇଁ, ରିତ୍ ଆଉ ବଡ଼ ବାବା କରିକିନା ଯାଉଛୁଁ। ଆଉ ଏଇଟା ବଡ଼ ବାବାକେ ତାଙ୍କର ରିପୋର୍ଟ ଆନବାର ଥିଲା, ହେଥିର୍ ଲାଗି ଆମେ ଟିକେ ଏନେ ଅଟକିଥିଲୁ। ଆଉ ଆମେ ଏଇଟା ବାହାରିଲୁ ଆମର୍ ଗାଁକେ ଯିବାର ଲାଗି। ଯେନ୍ତା କି ଯେନ୍ମାନେ ବି ରେଗୁଲାରଲି ମୋର୍ ଭିଡିଓ ଦେଖସନ୍, ସେମାନେ ସମସ୍ତେ ଜାନିଛନ୍ କି ନୂଆଖାଇ ଦିନ ଆମେ ଆମର୍ ଗାଁକେ ଯିସୁଁ ଆଉ ହେନେ ନ ଆମେ ନୂଆ ଖାଏସୁଁ। ତ ଇଟା ଆମର୍ ପଶ୍ଚିମ ଓଡ଼ିଶାର ସବୁଥିରୁ ବଡ଼୍ ପର୍ବ ଆଏ ଆଉ ଆମର୍ ସବୁଥିରୁ ମେନ୍ ପର୍ବ ଆଏ ନୂଆଖାଇଟା। ତ ଆଜି ଘରେ ଘରେ ସମସ୍ତେ ନୂଆ ଖାଉଥିବେ। ଆଉ ଏଖେନ୍ ଇଟା ଆମେ ଆମର୍ ଗାଁ ପାଖାପାଖି ପହଞ୍ଚା ପହଞ୍ଚି ବି ହେଇଗଲୁନ। ବେଶୀ ଦୂର୍ ବି ନୁହେଁ, ଅଧା ଘଣ୍ଟା 40 ମିନିଟ୍ ପାଖାପାଖି ଲାଗ୍ସି ଆମର୍ ଘର୍ନୁ ଗାଁଟା। ଆଉ ଇନକେ ଆସ୍ଲା ବାଦ୍ ନା ଇ ଭିଉଟା ଦେଖିକିନା ପୁରା ଦିଲ୍ ଖୁସ୍ ହେଇଯିସି। ବାକି କାଁ କରବେ, ରାସ୍ତାରେ ଆଏଲା ବେଲେ ଯେନ୍ ବର୍ଷା କୁଟଲା ଯେ ନି କହୁନ, ଜୋରଦାର ବର୍ଷା ହେଲା। ଫାଇନାଲି ଆମେ ଇଟା ପହଞ୍ଚି ଗଲୁ ଆମର୍ ଗାଁକେ। ଆଉ ଏଖେନ୍ ଇନେ କେନ୍ତା କାଣା ହେବା ସେ ସବୁ ଜିନିଷ୍ ଦେଖାବି। ସବୁ ବର୍ଷ ଲେଖେ ଇ ବର୍ଷ ବି ଆମେ ପଲେଇ ଆସ୍ଲୁନ। ଆଉ ବର୍ଷା ଟିକେ ହଉଥିଲା, ବଟ୍ ଏଖେନ୍ ତ କମି ଯାଇଛେ। ଆଉ ଭିତରକେ ଯାଇକିନା ଫିର୍ ଆପଣମାନକେ ସବୁ ଜିନିଷ ସେୟାର କରୁଛେ। ଆଉ ଇଟା ଆମର୍ ଘର୍ ଆଏ, ଆଉ ବହୁତ ହି ପୁରନା ଘର୍ ଆଏ ପୁରା ଇଟା। ଆଉ ବାପା, କାକା, ବଡ଼ ବାପାର ଇ ଘରେ ବହୁତ ସାରା ମେମୋରି ମାନେ ଅଛେ। ଆମେ ତ କେବେ କେବେ ଆଏସୁଁ, ଆଉ ମୋଷ୍ଟଲି ନୂଆଖାଇ ଟାଇମ୍ରେ ନ ବେଶୀ ଆଏସୁଁ, ନାଇଁ ତ ଅଲଗା ଟାଇମ୍ରେ ଯଦି କିଛି ତିହାର୍ ବାହାର୍ ଥିବା ବେଲେ ନ ଆଏସୁଁ, ନାଇଁ ତ ହେନ୍ତା ମାନେ ବେଶୀ ଗାଁକେ ଆମେ ନି ଆସୁଁ। ବାକି ଇନକେ ଆସ୍ଲେ ନା ବହୁତ ଭଲ୍ ବି ଲାଗ୍ସି କି ଆଉ ଥରେ ଥରେ ନା ଗାଁକେ ଯିବାର୍ ବି କଥା। ଆଉ ପୁରା ମାନେ ପୁରା ଟାଉନରେ ରହିଗଲେ ବି ସେ ଗାଁ ଯିବାର ମଜାଟା ଆଉ ବିଲକୁଲ ନି ଲାଗେ। ହେଥିର୍ ଲାଗି ବର୍ଷକେ ଥରେ ପଛେ ହଉ ଯାଇକିନା ଗାଁ ଆଡ଼େ ଘାଏ ବୁଲି ଆସୁଥିବାର କଥା। ଆଉ ଇଟା ଏଖେନ୍ ଆମର୍ ସବୁ ଖାନା ପିନା ନା ଯେତ୍କି ବି ନୂଆଖାଇର ସବୁ ଆମର୍ କାଠଚୁଇଲ୍ ଥି ନ ବନସି। ଆଉ କାଠଚୁଇଲ୍ର ଖାନା ତ କେତେ ଟେଷ୍ଟ ଲାଗ୍ସି, ଯେ ଖାଇଛେ ସେ ହିଁ ତାର୍ ମଜାଟା ଜାନିଛେ। ଆଉ ସବୁଥର ଲେଖେ ଇଥର ବି ମୋର୍ କାକି, ବଡ଼ ମା ଆଉ ମମି ମିଶିକିନା ସବୁଟା ରନ୍ଧାବଢ଼ା କରୁଛନ୍। ଆଉ ମୁଇଁ ଇଟା ସାଇଡ୍ରେ କାକା ଘରକେ ଆସିଥିଲି, ଗୁଟେ ସାମାନଟେ ନେବାର୍ ଥିଲା ହେଥିର୍ ଲାଗି। ଆଉ ଇନକେ ଆସ୍ଲା ପରେ ନା ମୁଇଁ କାକା ସାଙ୍ଗେ ବି ଭେଟ୍ ହେଇଗଲି। ଆଉ ଇ ଘର୍ ତ ଆପଣମାନକେ ଥରେ ଭିଡିଓରେ ଦେଖେଇଥିଲି। ଆଉ ଇନକେ ମୁଇଁ ଆସ୍ଲା ପରେ ଆଉ ଜଣକର୍ ସାଙ୍ଗେ ବି ଭେଟ୍ ହେଲି। ଇଟା ଦେଖୁନ୍, ସିଲି ଆଏ, ଆଉ ମୁଇଁ ଯେନ୍ତା ତାକେ ଡାକଲି କିନା କେତେ ବଡ଼ ବଡ଼ ଆଖି କରିକିନା ଦେଖୁଛେ ପୁରା ମତେ। ଆଉ ଇଆଡ଼େ ମମି ରନ୍ଧାବଢ଼ା କରୁଥିଲେ, ଆଉ ମମି ଏଖେନ୍ ମାଖନ୍ ଶାଗ୍ ବସଉଥିଲେ। ତ ଆମର୍ ଯେନ୍ତା ହେଲେ ବି ପୁରା ଜରୁରୀ ଆଏ ମାଖନ୍ ଶାଗ୍ ଆଉ ସାରୁ ଶାଗ୍ ବନବାରଟା। ଆଉ ଏଖେନ୍ ଆମର୍ ପୂଜା ବି ଷ୍ଟାର୍ଟ ହେଇଗଲାନ, ଆଉ ରନ୍ଧାବଢ଼ା ବି ଅଲମୋଷ୍ଟ ସରଲାନ। ପହେଲା ଆମର୍ ଇଷ୍ଟ ଦେବୀଙ୍କେ ଭୋଗ ଲାଗବା, ତାରପରେ ଆମେ ସମସ୍ତେ ନୂଆ ଚାଉଲ ଖାଏମୁ। ବେଲେ କାଣା କାଣା ହେଇଛେ ସବୁ, କେନ୍ତା କାଣା ହେବା, ସେ ସବୁ ତ ଆପଣମାନେ ଦେଖବେ, ବଟ୍ ଭିଡିଓକେ ପ୍ଲିଜ୍ ସ୍କିପ୍ ନି କରବେ। ଆଜିର ଭିଡିଓଟା ଆପଣମାନକେ ବହୁତ ଭଲ ଲାଗବା। ଆଉ ଏଇଟା ମୁଇଁ ଟିକେ ପଲେଇ ଆସିଛେ କାକା ଘରର୍ ଘରକେ। ଆକ୍ଚୁଆଲି ବହୁତ ହି ଗରମ ଲାଗୁଥିଲା ପୁରା ହେନେ। ଆଉ ଏଖେନ୍ ଆମର୍ ଘର୍ ଆକ୍ଚୁଆଲି ରିମଡେଲିଂ କରା ହଉଛେ, ବହୁତ ପୁରନା ହେଇଗଲାନ ନା ଘର୍, ହେଥିର୍ ଲାଗି। ତ ହେଥିର୍ ଲାଗି ଟିକେ ଆସିଛେ ଆଉ ଟିକେ ବଏସି ଆରାମସେ, ଆଉ ତାରପରେ ଫେର୍ ଯିମୁ। ଏଖେନ୍ ତ ଗଲେ ଫେର୍ ସବୁ ଖାନା ପିନା ଚାଲବା, ଆଉ ଆମେ ମୋଷ୍ଟଲି ଇଭିନିଂ ତକର୍ ଫେର୍ ଘରକେ ପଲାମୁ। ମମି ଘରେ ତ ସକାଲୁ ସମସ୍ତେ ପୁରା ଆସିଥିଲେ ନ, ଆମେ ନ ଟିକେ ଲେଟ୍ରେ ଆସ୍ଲୁ, କାଏଁଯେ ସେମାନେ କହେଲେ ଟିକେ ମାନେ କାମ୍ ସରି ସରି, ରନ୍ଧାବଢ଼ା ସରି ସରି ଆସ୍ଲା ଭିତରେ ପହଞ୍ଚି ଯିବ କହିକିନା। ତ ଆମେ ଆସି ସାରିଲା ପରେ ଫେର୍ ଯେନ୍ତା ହେସି ଏନ୍ତା ହେସି। ଆପଣମାନେ ସମସ୍ତେ କେନ୍ତା କାଣା କରୁଛନ୍ ଯେ ମତେ କମେଣ୍ଟ କରିକିନା ସିଓର ବତାବେ। ହେଇ ଆ। ଏଇ। ଫଟୋ ସେତାର ମସ୍ତ, ବାକି ସେ ଟିକେ ଫଟୋଜେନିକ୍ ନୁହେଁ। କିଏ? ଓପୋ। ଏଇ। ଦେଖାଏନି। କାଇଁ ଗଲା ସେ ଆରଟା? କେନ୍ତା ଶୋଇଛ ଦେଖ। ହଁ। ଏଇ, ଆ। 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 କେନ୍ତା ମୁହୁଁକେ ପୁରା ବୁଲେଇ ଦେଇଛେ ଦେଖ ନା, ପୁରା ଇଗ୍ନୋର। ସେ ସେମାନେ ଜାନି ପାରସନ୍ ପୁରା। ଏଇ ପୁରା ଜାନି ପାରସନ୍। ଏଇ। ଇଆଡ଼େ ଦେଖ। ହେଇ। ହାଏ କହିଦେ, ହାଏ। ହାଏ କହିଦେ। ନି ଲାଗେ। ଆଉ ଏଖେନ୍ ଏଟା ବାପା ଘରେ ପହେଲା ଖାଇବାର୍ ଲାଗି ବସିଛନ୍, ତାପରେ ଆମେ ଖାଏମୁ। ଏଖେନ୍ ବଢ଼ା କୁଢ଼ା କର୍ମୁ, ତାରପରେ ଯାଇକିନା। ଆଉ ଏଖେନ୍ ଇ ନୂଆଖାଇଟା କିନି ଖାଲି ପଶ୍ଚିମ ଓଡ଼ିଶାରେ ନି, ପୁରା ସାରା ଓଡ଼ିଶା ଏବେ ନୂଆଖାଇ ସେଲିବ୍ରେଟ୍ କରୁଛନ୍ ଏଖେନ୍। ଆଉ ଇ ଜିନିଷଟା ଦେଖିକିନା ଖୁସି ଲାଗୁଛେ କି ଆମର୍ ସମ୍ବଲପୁରୀ କଲଚରଟା ଦିନେ ଦିନେ କେତେ ପୁରା ଫେମସ୍ ହଉଛେ ଆଉ ସମ୍ବଲପୁରୀ ଆଉଁ ବୋଲି ଗୁଟେ ଗର୍ବ ବି ଲାଗ୍ସି। ଆଉ ଇଟା ଘରୁ ବାହାରଲା ବେଲକେ ଇଟା ସବୁ ଆମର୍ ସାଇଡ୍‌ର କାକି ବଡ଼ମା ମାନେ ସମସ୍ତଙ୍କର୍ ସାଙ୍ଗେ ଭେଟ୍ ହେଲି ଆଉ ସମସ୍ତେ ମୋର୍ ଭିଡିଓ ଦେଖସନ୍ କହିଲେ ଯେ ଶୁନିକିନା ମତେ ବହୁତ ଖୁସି ଲାଗଲା। ଆଉ ସମସ୍ତଙ୍କର୍ ସାଙ୍ଗେ ଭେଟ୍ ହେଇକିନା ଆମେ ବାହାରି ଗଲୁ। ଆମେ ଇଟା ପହଞ୍ଚି ଗଲୁ ନା ଆମର୍ ଫାର୍ମ ହାଉସ୍‌କେ। ଆଉ ଇନକେ ମୁଇଁ ବହୁତ ଦିନ ବାଦ ଇଟା ଆସିଛି। ଯେତେବେଲେ ଇଟା ନୂଆ ନୂଆ ବନା ହେଇଥିଲା, ହେତ୍କି ବେଲେ ଆଇଥିଲି, ଆଉ ହେଟା ବି ନୂଆଖାଇ ଟାଇମ୍‌ରେ ହିଁ ଆସିଥିଲି। ଆଉ ଏଖେନ୍ ଆଇସ୍ ସମସ୍ତେ ଅଛୁ ବେଲେ ଇଆଡ଼େ ଟିକେ ବୁଲି ଦେଇକିନା ଯିମୁ ବୋଲି ଇଆଡ଼େ ବି ଟିକେ ଆସିଥିଲୁ। ଆମର୍ ଗାଁ ପାଖେ ଆର ଗାଁଟା ନ ଆଏ, ତ ଆପଣମାନକେ ବି ବୁଲେଇ ବୁଲେଇ ସବୁଆଡ଼େ ଦେଖଉଛେ। ଆଉ ଆମର୍ ବ୍ରୁନୋ ବି ଇନେ ହିଁ ଅଛେ। ବ୍ରୁନୋ କିଏ ଫେର୍ ଆପଣମାନେ ଭାବୁଥିବେ, ତ ରହୁନ୍, ଆପଣମାନକେ ସମସ୍ତଙ୍କେ ଭେଟ୍ କରଉଛେ। ଆଉ ଆମକେ ଦେଖିଦେଲା କି ବ୍ରୁନୋ ପୁରା କେତେ ଖୁସି ହେଇଯାଇଥିଲା ପୁରା। ବ୍ରୁନୋ ଆଗରୁ ଆମର୍ ଘରେ ନ ରହୁଥିଲା, ଏଖେନ୍ ଇ ବର୍ଷେ 1.5 ବରଷ ହଉଛେ ସେ ଯାଇକିନା ଫାର୍ମ ହାଉସ୍‌ରେ ରହୁଛେ। ତ ସେ ଯେତେବେଲେ ପୁରା ଛୋଟଟେ ଥିଲା, ମାନେ ଏତ୍କି ଛୋଟଟେ ଥିଲା ଯେ ଚାଲି ବି ନି ଶିଖିଥିଲା, ସେତେବେଲୁ ସେ ଆମର୍ ଘରେ ନ ରହୁଥିଲା। ତ ହେଥିର୍ଲାଗି ଆମକେ ଦେଖିକିନା ସେ ବହୁତ ଏକ୍ସାଇଟେଡ୍ ହେଇଯାଉଥିଲା ପୁରା। ହଁ। ନା, ଅଗସ୍ତି ଗଛଟା ଏଟା। କେଟା? ସେ ଅଁଲା ଗଛ। ଅଁଲା ଗଛ? ହଁ, ଅଁଲା ଗଛ। ଆଉ ଏଖେନ୍ ଏଟା ଘରକେ ଆସିକିନା ପହଞ୍ଚିଲୁ, 4 ବାଜିଗଲାନ। ଆଉ ଆଜି ବହୁତ ଏକ୍ସେସ୍ ପୁରା ଖରା ହଉଥିଲା। ଗଲା ବେଲକେ ଏତେ ବର୍ଷା ହେଇଗଲା, ଆଉ ମଝିରେ ଏନ୍ତା ଖରା କରିଦେଲା ଯେ ମୁଡ୍ ମୁଡା ଦୁଖେଇ ଯାଉଛେ ପୁରା। ଆଉ ଯେନ୍ତା ସବୁ ବର୍ଷ ଆମେ ନୂଆ ଖାଇସୁଁ, ଇ ବର୍ଷ ବି ହେନ୍ତା ହିଁ ନୂଆ ଖାଇଲୁ। ଆପଣମାନକେ ସମସ୍ତଙ୍କେ ଆଉ ଥରେ ମୋର୍ ନୂଆଖାଇ ଜୁହାର। ଆଉ କେନ୍ତା କାଣା କଲେ ଆପଣମାନେ ବି ମତେ ସିଓର କମେଣ୍ଟ କରିକିନା ବତାବେ। ଆଉ ଭିଡିଓ ଭଲ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ବି କରିଦେବେ। ମୁଇଁ ଫେର୍ ଆପଣମାନଙ୍କର ସାଙ୍ଗେ ଆଉ ଗୋଟେ ନୂଆ ଭିଡିଓରେ ଭେଟ ହେବି। ଜୟ ମା ସମଲେଇ।